ହେ ଫ୍ରେଣ୍ଡସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକା ଥିବେ। ଆଜି ଫିର୍ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍କେ ମୁଇଁ ଆପଣମାନଙ୍କୁ ନୂଆ ଘରୁ ଷ୍ଟାର୍ଟ କରିଛେଁ, ମାନେ ମୋର୍ ନୂଆ ଘର ନୁହେଁ, ମୋର୍ ଶ୍ୱଶୁର ଘର। ଯେନ୍ଟାକି ଜୁନା ହେଇସାରଲା, ଫିର୍ ବି ଆମର୍ ଲାଗି ତ ନୂଆ ଘର ଏକା, ସେଟା ନୂଆ ଘର ବୋଲି ନାଁ ଦିଆ ହେଇଛେ। ତ ମୁଇଁ ଇଟା ଆସିଥିନି ରୋଡ଼ ନିକେ। ଆଜି କିନି ମୁଇଁ ବହୁତ ଜଲ୍ଦି ଗାଧେନି, ମାନେ 6:30 ଏନ୍ତାକି ମୁଇଁ ଗାଧେନି। ତ ମୁଇଁ ଭାବିଲି ରିଲ୍ସ ଭିଡ଼ିଓ ଦିଟା ବନେଇ ପକାସି। ତ ପାଗ୍ ସବୁଦିନ ସୁଯୋଗ ନା ମିଲେ, ଆଜି ସୁଯୋଗ ଦେଇଛେ ବୋଲିକି ମୁଇଁ ଭାବିଲି ଚାଲ ବନେଇ ପକାସି ବୋଲିକରି। ରୋଡ଼ ନିକେ ହେନ୍ତା ବି ମୁଇଁ ବହୁତ କମ୍ ଆଏସି କହ, ତ ଫିର୍ ବି ସକାଲ 6:30 ବଜେରେ କମ୍ ଖରା ଦଉଛେ ବୋଲୁଛନ୍ କାଏଁ? ଖରା ଫିର୍ ବି ଦଉଛେ, ବାକି ଜର୍ ନାଇଁ କରବାର୍ ତାଲେ ମୁହଁକେ। ମୋର୍ ତ କାଣା କହେମି, ତୁଣ୍ ବଡ଼ ଆଁ କରି ନାଇଁ ହେବାର୍। ତ କୋଇ ନାଇଁ, ଚାଲନ୍ ଫିର୍ ଆଜି ଭିଡ଼ିଓ ଆମେ ଷ୍ଟାର୍ଟ କର୍ମା। ଆରୁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟି କରିଦେବେ। ତ ଏଇନ ଦେଖିପାରୁଥିବେ ଆମର ଯେନ୍ ଅଟୋ ଗାଡ଼ି ହେ ସାଙ୍ଗେ ପଡ଼ିଛେ, ହେ ଜାଗା ତି ଠିଆ ହେଇଛେ 5 ମାସ ହେଲା ନା, ଗୁଟେ ଦିନ ବି ନାଇଁ ଚଲାବାର କି ଗୁଟେ ଦିନ ବି ସେ ତାର୍ 52-53 ହଜାର ଖର୍ଚ୍ଚା କଲାଟା, ଗୁଟେ ଦିନ ବି ସେ କମେଇ କରି ଆମକେ ନାଇଁ ଦେବାର୍ ତାଲି। 1000 ଟଙ୍କା ଗୁଟେ ହେଲେ ଦେଇଥିତା କମେଇ କରି, ଲେକିନ୍ ନାଇଁ ଦେବାର୍ ତାଲି। ଆଜ୍ ତକ୍ 5 ମାସ ହେଇଗଲା, ହେଇଠାନେ ପଡ଼ିଛେ। କେଁ କରବ? ମୁନୁଷ୍ ଭଲ୍ ଥିଲେ ସବୁଟା ଭଲ୍। ମୁନୁଷ୍ ଯଦି ଭଲ୍ ଥିବା ନି, କାହାର ଏତ୍କି ହିମ୍ମତ ନାଇଁ ହେବା ତମକେ ଆସିକରି କଥା ପଦେ କହିଦେବା କି ତମକେ ମିସବିହେଭ୍ କରବା। ଯାହାର ମୁନୁଷ୍, ଆମର୍ ଘରର୍ କଥା କହୁଛେଁ, କାଣା କହେମି ଆରୁ। ତ ଚାଲନ୍ ଫିର୍ ମୁଇଁ ରିଲ୍ସ ଟିକେ ବନାସି, ପରେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ରୋଡ଼ ନିକୁ ଆସ୍ନି, ଫେର୍ ଜୁଏ ଧରାନି, ଜୁଏ ଧରେ ସାର୍ଲାକେ ଦେଖ୍ନି ଯେ ଘରେ ନା ବେସନ୍ ନାଇଁ ହେ। ବେସନ୍ ଫେର୍ ଦୁକାନ୍କେ ଧର ଧର ଗନି, ପଇସା ଟିକେ ଟାମ୍ଡ଼ା ଟୁମ୍ଡ଼ି କନି ଆର୍ ବେସନ୍ ଅଧା କେଜି ଆନ୍ଲି। ତାପରେ ଇନ ଗୁଲବାର୍ ଷ୍ଟାର୍ଟ କନି ବୋଲେ ତ ତେଲ୍ ବସେଇଦେନି, ଦେଖ୍ନି ଯେ ତେଲ୍ ବି କମ୍ ଥିଲା। ତେଲ୍ କମ୍ ଥିଲା ବେଲ୍କେ ଆର୍ କେନ୍ତା କର୍ମି, ଯେତେକ୍ ବନେଇ ହେବା ବନାମି, ନାଇଁ ବନେଇ ହେଲେ ନାଇଁ ଥେଇଦିଅ ବଲ୍ମି ଆର୍ ତୁମ୍ ପଥିମି। ହେନ୍ତା ଭାବିକରି ମୁଇଁ ଏଖା ଏକ୍ଚୁଆଲି ବନାନି, ଘାଏ ତେଲ୍ ଘିନିଯିବ, ଘାଏ ବେସନ୍ ଘିନିଯିବ। ଆଘେ କିନି ମୁଇଁ ଏଖା ସାଙ୍ଗେ ଗୁତା କରି ସବୁ ଜିନିଷ୍ ଆନି ପକଉଥିନି ମାସ୍କ ଥରେ, ଏନ୍ତା ମାନେ 8 ଦିନ ଥରେ ଆନୁ, ମାସ୍କ ଥରେ ପଇସା ଦଉଁ ବଲ ତ ସବୁ ଜିନିଷ୍ କିନି ଆମର୍ ଗତି ଏକ୍ସଟ୍ରା ଥାଏ। କଲଗେଟ୍, ସାବୁନ୍, ସରଫ୍, ସାମ୍ପୁ ଠାନୁ ସବୁ ଜିନିଷ୍ ଏକ୍ସଟ୍ରା ରଖା ହେଇଥାଏ। ଆରୁ ମୁଇଁ ତେଲ୍ ବି ଟିପା ଟିପା ଆନେ। ସେତେବେଲେ ମୁଇଁ କମଉନାଇଁ ଥିଲି, ଫିର୍ ବି ମୁଇଁ ସବୁ ଜିନିଷ୍ ଖର୍ଚ୍ଚା କିନି ଦେବ୍ର ପକେଟ୍ରୁ କରୁଥିନି। ତ ସବୁ ଜିନିଷ୍ ମୁଇଁ ଜରି ଜରି ପୁରା ମାନେ ମାସ୍କ କିନି 4-5 ହଜାର ସାମାନ୍ ଆନ୍ମି, ଆର୍ ମାସ୍କ ଗୁତା କରି ଥରେ ତି ପଇସା ଦେମି ବୋଲ ତ ଆମେ ଥରେ ସବୁ ପଇସା ରଖ୍ମୁ ଆର୍ କିନି ମାସ୍କ ଥରେ ହିସାବ୍ କର୍ମୁ କିନି ଆର୍ ଗ୍ରୁପ୍ ବାନ୍ଧ୍ମୁ କିନି, ହେଥିର୍ ଲାଗି କିନି ତା ଇ କରେଁ ବୋଲ ତ। ଏବେ ତ ସେନ୍ତା ନାଇଁ ନା, ଆମର୍ ଭିତରେ ସବୁ ଚେଞ୍ଜ ହେଇଗଲା ନା। ଆଘ କିନି ଯେତେ ବି ପଇସା ହେଲେ କିନି ଦେବ୍ ଆନିକରି ମୋର୍ ହାତେ ଧରେଇ ଦେବେ ଆରୁ ହଁ, ଇଟା ତମେ ଖର୍ଚ୍ଚା କରବ ଆରୁ ଇ ପଇସା ଗ୍ରୁପ୍ ଭର୍ମା, ଇ ପଇସା ମୁଇଁ ଇଥିରେ ଦେମି, ହେଥିରେ ଦେମି, ଏତ୍କି ପଇସା ରଖ୍ବ, ଏନ୍ତା ମାନେ କହୁଥିଲେ କିନି। ତ ଏବେ ଆମର୍ ଭିତରେ ହେନ୍ତା କିଛି ନାଇଁ ନା, ଆମେ କେବେ କଥା ନାଇଁ ହଉଁ ବୋଇଲେ ଆପଣମାନେ କେବେ ବିଶ୍ୱାସ ନାଇଁ କରନ୍। ମୁଇଁ ତ ଘରର୍ କଥା ଆପଣମାନଙ୍କ ସାମ୍ନାରେ ନାଇଁ ବି କହେବାର୍ କଥା, ଲେକିନ୍ ଫିର୍ ବି ମୁଇଁ କହି ତ ଦଉଛେଁ। ସବୁ କଥା ସେୟାର୍ କରସିଁ ବୋଲିକରି କଥା ବି ମୁଇଁ ସେୟାର୍ କରି ଦଉଛେଁ। ତ ଆଗେ ଗୁତାକର୍ ସାମାନ୍ ଆନେ ବେଲ୍କେ କିନି ସବୁ ଜିନିଷ୍ ଘରେ ଥାଏ, ଏକ୍ସଟ୍ରା ସବୁ ଜିନିଷ୍ ଥାଏ ବଲ ତ ମୁଇଁ ସବୁ ଜିନିଷ୍ କି ଠକାମି ଆର୍ ଦୁକାନ୍ ଯିମି। ଲେକିନ୍ ଏବେ କାଣା ହେସି କି ମୁଇଁ ଗୁଟେ ଗୁଟେ ଜିନିଷ୍ ସରି ଯାଉଥିଲେ ଗୁଟେ ଗୁଟେ ଥର୍ କରି ଆୟୁକେ ପଠାସି, ମାନେ କେବେ ତେଲ୍ ସରିଗଲା, କେବେ ଚିନି ସରିଗଲା, କେବେ ଲେସୁନ୍ ସରିଗଲା, କେବେ ଅଦା ସରିଗଲା, କେବେ ଇଟା ସରିଗଲା, କେବେ ହେଟା ସରିଗଲା, ହେନ୍ତା ହେଇକରି କିନି ମୁଇଁ ଆୟୁକେ ପଠାସି ସବୁଦିନ୍। ଆର୍ ତୁରନ୍ତ ତୁରନ୍ତ ଏକା ପଇସା ଦେଇକରି ଆନ୍ସୁଁ। ଏକ୍ଚୁଆଲି ଆମେ ଉଧାରି କିନି ଯେତେବେଲେ ସେ ଦୁକାନ୍ ବାଲା ମାମୁଁ ଖରାପ୍ ହେଇଗଲେ କିନି, ତାକର୍ ଏକ୍ସିଡେଣ୍ଟ ହେଇଥିଲା, ତ ଖରାପ୍ ହେଇଗଲେ କିନି, ତ ସେ ଦିନୁ ଆମେ ହେନ୍ତା ସାଙ୍ଗେ ସାଙ୍ଗେ ପଇସା ଦେଇକରି ଆନବାର୍ ଷ୍ଟାର୍ଟ କନୁ ବଲ ତ, ନହେଲେ ଆଗ ଉଧାରି ଆନୁ ଆର୍ ମାସ୍କ ଥରେ ପଇସା ଦଉଁ। ତ ଏନେ ଅଂଶିକାକେ ମୁଇଁ ପଠେଇଥିନି ଯା ଲେସିଙ୍ଗା ପତର୍ ଆନବୁ ବୋଲିକରି। ତାପରେ ଅଂଶିକା ଫିର୍ ମତେ ଗୁଲୁଛି, ତଲେ ରଖିଦଉଛେ ମୁଇଁ ଧୁଇ କରି ଆନଲାଟାକେ ବୋଲିକରି। ତ ଲେସିଙ୍ଗା ପତର୍ ଆନବୁ ବୋଲିକରି କହିଥିନି, ତ ସେ ଲେସିଙ୍ଗା ପତର୍ ଆନି ଯାଇଥିଲା, ଲେକିନ୍ ଗୁଟେ ଥର୍ ବନେଇ ସାରଲା ପରେ ସେ ତୁଲି କରି ନାଇଁ ଆନେ, ଆୟୁ ହେଲେ ତୁଲି କରି ଆନିଥିତା। ଇଟା ତ ଗଲା ଆର୍ ସେ ତାର୍ ବଡ଼୍ ମା'କେ ଫିର୍ ମାଙ୍ଗ୍ଲା, ସେ ଫିର୍ କେତେବେଲେ ତୁଲି ଦେଲା, ତାପରେ ଯାଇକରି ଘରକେ ଆଇଛେ। ଆମର୍ ତି ନେନା ଗଛ୍ ବୋଲେ ତ ଆମର୍ ସାମ୍ନା ତି ସେ ଯେନ୍ ତାର୍ ଗୁଟେ, ଆମ ନାନୀ ଘର୍ ନାଇଁ ବଲସି କେଁ, ତ ହେ ଘର୍ ତି ଅଛେ, ତ ହେ ଘର୍ ନୁ ଏଖା ଆମେ ଆନସୁଁ। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି ପକୋଡ଼ି ଛାନି ପକାମା, କିଏ କିଏ ଖାଇବେ ବଲେ ଜଲ୍ଦି ଜଲ୍ଦି ଆସନ୍। ଖରା ଦିନେ ତ ଭଲ୍ ନାଇଁ ଲାଗେ, ଲେକିନ୍ ଆଏଜ୍ କିଛି ନାଇଁ ଥିଲା, ହେଥିର୍ ଲାଗି ନି, ଆର୍ ଘରେ ଲାଇଟ୍ ଆନା ଜାନା ହଉଥିଲା, ହେଥିର୍ ଲାଗି ମୁଇଁ ଦୁଆରେ ଚୁଇଲ୍ ପକେଇ କରି ବସ୍ନି, ଚୁଇଲ୍ ଜଲେଇ କରି ବସ୍ନି ବୋଲେ ତ ପିଣ୍ଢା ପକେଇ କରି ବସ୍ନି। ତ ବସ୍, ସେଟା ଥିଲା କଥା। ଆର୍ ଜଲ୍ଦି ଜଲ୍ଦି ଏନ୍ତା ଛାନି ପକାସିଁ ସବୁ ପକୋଡ଼ି। ମତେ ତ ଖରା ଚିଏଁ ଗଲାନ ବାବୁ, ଜାନିଛ। ମୁଇଁ ଜଲ୍ଦି ବନାମି ବୋଲି ଭାବିଥିଲି, ଜଲ୍ଦି ଗାଧା ବୁଡ଼ା ବି କଲି, ଲେକିନ୍ କାଁ କରବ, ଯେନେ ଜଲ୍ଦି ଗାଧା ବୁଡ଼ା କରସିଁ କିନି ମୋର୍ କାମ୍ ହିଁ ନାଇଁ ଉସରେ, ଏନ୍ତା ଲାଗ୍ସି। 7 ବଜେ ଉଠମି ବାକି ମୋର୍ କାମ୍ ସରିଯିବା, ଲେକିନ୍ ଜଲ୍ଦି ଉଠମି ବୋଇଲେ କେବେ ବି କାମ୍ ନାଇଁ ସରେ, ଜଲ୍ଦି ସାରମି ବେଲେ। ଭାବସିଁ ତ ସବୁଦିନ୍ ଯେ ଜଲ୍ଦି ସାରିଦେମି ବୋଲିକରି, ଲେକିନ୍ ଯେନ୍ ଦିନ ମୁଇଁ ଲେଟ୍କେ ଉଠମି ସେଦିନ ମୋର୍ କାମ୍ ଜଲ୍ଦି ସରସି, ଆର୍ ଯେନ୍ ଦିନ ମୁଇଁ ଜଲ୍ଦି ଉଠମି, ଜଲ୍ଦି କାମ୍ ସାରମି ବେଲେ ହେଦିନ ମୋର୍ କାମ୍ ଲେଟ୍କେ ସରସି। ଏଜ୍ କିନି ଦେଖ, ମୁଇଁ ବାକି ଦିନ ଭିଡ଼ିଓ ଏଡ଼ିଟ୍ କରିକିନା ଗାଧେଇ ବୁଡ଼ି ପକାସିଁ, ଆରାମସେ ମୋର୍ ସବୁ କାମ୍ ହେଇଯାଏସି। ଯେନ୍ ଦିନ ମୁଇଁ ଲେଟ୍କେ ଉଠ୍ସି, ଏଜ୍ 6:30 ବଜେ ତକ୍ ମୁଇଁ ଗାଧେଇ ସାରିଥିନା, ଲେକିନ୍ ଫିର୍ ବି କେତେ ଲେଟ୍ ହେଇଥିଲା, ମାନେ କେତେ କାମ୍ ଥିଲା ମୋର୍ ପେଣ୍ଡିଂ ଯେ କାଣା କହେମି। ତେଲ୍ ବାହାରକେ ବାହାର ପକେଇଦେନି, ଆର୍ ଇନ ପକୁଡ଼ି ପଡ଼ିଯାଇଥିଲା, ତ ସେଟାକେ ଫାପରି ଦଉଛେଁ ବଲ। ତ ତିନିଟା ପକୁଡ଼ି ପଡ଼ିଯାଇଥିଲା କିନି, ହେଥିର୍ ଲାଗି। ତ ତାପରେ ଇଟା ଚାଲନ୍ ଫିର୍ ଘରକେ ବେଟି ନେମା, ତାପରେ ଆମେ ଖାଏମା। ଖାଏମା କାଣା, ଚଟନି ଟିକେ ବାଟ୍ମି, ହେନ୍ତା ବି ବିନା ଚଟନିରେ ଭଲ୍ ଲାଗେନେ। ତ ଲାଇଟ୍ ନାଇଁ ଥିଲା ଘରେ, ତ ହେଥିର୍ ଲାଗି ମୁଇଁ ଭାବଲି ଶିଲେ ବାଟ୍ସି। ତ ଖରା ମୁହୁଁରେ ଯେନ୍ ବତରେ ଦଉଛେ ଖରା, ଏକ୍ଚୁଆଲି ଖରା ମାସ୍ ହେଇଛେ ବେଲକେ ଖରା ଦଉଛେ, ଲେକିନ୍ ଝଉ ପବନ୍ ନାଇଁ ଦେବାର୍। ଆଘେ ଯେନ୍ତା ଝଉ ପବନ୍ ଦେଉଥିଲା ନି, ହେନ୍ତା ଝଉ ପବନ୍ ନାଇଁ ଦେବାର୍, ବସ୍ ଖାଲି ଖରା ଦଉଛେ। ଲେକିନ୍ ଇ ବର୍ଷର୍ ପୁରା ଖରା କିନି ପୁରା ରେକର୍ଡ କରିଛେ, ଏତେ ବତରେ ଖରା ଦଉଛେ, କାଣା କହେମି। ତାପରେ ପାତଲ୍ ଘଣ୍ଟାକେ ଚିପନି, ଆମର୍ ତି ପାତଲ୍ ଘଣ୍ଟା ବି ନାଇଁ ଥିଲା, ଜାନିଛ। ଆଜ୍ କିନି ପାତଲ୍ ଘଣ୍ଟା ମାଗି ଯାଇଥିନି ଗୁଟେ ଘରକେ, ଆସ୍ଲା ବେଲକେ ଝୁଟଲେ ହେଇଗନି। ଆର୍ ସେଟା ସେ ପାତଲ୍ ଘଣ୍ଟା ବି ଆମର୍ ନୁ ଇ ନେଇଥିଲେ, ମାନେ ଦେବ୍ କିନି ଫିକି ଦେସନ୍ କିନି ଯେନ୍ଟା, ତ ବାଛି ବୁଛା ଲାଗ୍ସନ୍ ବୋଲେ ତ ଟିକେ ସେ ଜେମଲାଲା ଟାଇପ୍ର, ଯେନ୍ଟା କି ଟିକେ ଖରାପ୍ ହେଇଥିବା, ହେନ୍ତା ମାନେ ନେସନ୍। ତ ଆମର୍ ନନୀ ଘରକେ ହେଦିନ ରାତି ମାଗି ଗନି, ଭେଜା ନାଇଁ ଥିଲା ବୋଲିକରି ଆମର୍ ତି। ଏଜ୍ ଫେର୍ ଗୁଟେ ଘରକେ ମାଗି ଗନି, ଆମର୍ ନୁ ନେସନ୍, ଫେର୍ ଆମେ ମାଗି ଯାଏସୁଁ, କାଁ କରବ କହ। ତାପରେ ମୁଇଁ କିନି ଆର୍ ଶିଲେ ବାଟି ନାଇଁ ପାରେ ନାରେ ବୁଆ ବେନି, ଆର୍ ଧର୍ନି ଆର୍ ସିଧା ପଲେଇ ଆସ୍ନି, ଗ୍ରାଇଣ୍ଡର୍ରେ ବାଟ୍ନି। ଆର୍ ବାଟି ସାରିଲା ପରେ ଏବେ ଖାଏମା। ଲେକିନ୍ ପକୋଡ଼ି ଆରୁ ଚଟନି ବହୁତ ଭଲ୍ ଲାଗୁଥିଲା, ଲେକିନ୍ ଖରା ଦିନ ବୋଲିକରି ଏତ୍କି ସାରା ବି ନାଇଁ ଖାଏଁ। ମାନେ ହେତ୍କି ଥାଲେ ବନାନି, ବନାଲା ବେଲକେ, ଲେକିନ୍ ସେ ବନାଲା ପକୋଡ଼ି କିନି ଆମେ ନାଇଁ ଖାଉଁ ସବୁ ଲୋକ୍, ମାନେ ସବୁକେ ଆମେ ନାଇଁ ଖାଉଁ। ଜାନିଛ, ଇ ଗୁଟେ ଗିନା ଯେନ୍ ବାହାର୍ କରିଛେଁ, ଇଟା ହିଁ ଆମେ ମାଇ ପିଲା ସବକେ ହେଇଗଲା, ମା ଛୁଆ ଆମେ ତିନିଟା ଯାକ ଇଟା ହିଁ ଖାଏନୁ। ଆସନ୍ ଖାଏବେ ବେଲେ। ତ ତାପରେ ମୁଇଁ ଖାଇ ସାରଲା ପରେ କିନି ଫିର୍ ସେ ଦୁଇଟାକେ ରଖିଦେଲି। ଆରୁ ମୁଇଁ ଏକ୍ଚୁଆଲି ଯେତେ ଭିଡ଼ିଓ ସାମ୍ନାରେ ନାଇଁ ଖାଇଛେଁ, ହେତ୍କିଟା ଏକା ଖାଏଲି ଆରୁ ଫିର୍ ରଖିଦେଲି। ତ ହେତ୍କି ଭୋକ୍ ବି ନାଇଁ ଲାଗେ, ଜାନିଛ, ଆମର୍ ହେନ ଯେତେ ଭୋକ୍ ଲାଗ୍ସି, ଇନ ହେତେ ନାଇଁ ଲାଗେ। ଫେର୍ ଆଜ୍ ଫେର୍ ଘୁଘୁରି ସିଝା ହେବା। ଆମ ଘର୍ ତି ଡେଲି ଡେଲି ଘୁଘୁରି ଶାଗ୍। ଏକ୍ଚୁଆଲି ଯେଁ ଜିନିଷ୍ ବି ହେଇଥାଉ ନେ, ଡାଲ୍ ଶାଗ୍ ହେଇଥାଉ କି ମାଂସ ଶାଗ୍ ବି ହେଇଥାଉ କି ନୁନ୍ ଭାତ୍ ବି ହେଇଥାଉ, ଡେଲି ଡେଲି ହେଲେ କିଛି ବି ଭଲ୍ ନାଇଁ ଲାଗେ। ଆପଣମାନେ ସତେ କେବେ ମାନେ ମାନିଛନ୍ କେଁ କହନୁ? ମାନେ ଦେଖିଛନ୍ କେବେ ଯେ ମାଂସ ହଉ କି ଯାହା ବି ହଉ, ଡେଲି ଡେଲି ହେଲେ ଭଲ୍ ନାଇଁ ଲାଗେ। ତ ଘୁଘୁରି କିନି ଆଜ୍ ଫେର୍ କରାହେଇଥିଲା ଆମର୍ ତି, ସାୟଦ୍ 3 ନମ୍ବର୍ ଟାଇମ୍। ତ ତୁନ୍ କିଛି ନାଇଁ ଥିଲା, ପାତଲ୍ ଘଣ୍ଟା ବି ନାଇଁ ଥିଲା, ତ କାଣା ରାନ୍ଧତି ଆରୁ? ହେଥିର୍ ଲାଗି କିନି ଫେର୍ ଘୁଘୁରି ହିଁ ସିଝାବାକେ ପଡ଼ଲା। ଦେଲ୍ ଭାତ୍ ତ ସଙ୍କେ ଯାଏ ନାଇଁ, ଜାନିଛନ୍। ତ ହେଥିର୍ ଲାଗି କିନି ଘୁଘୁରି ଟିକେ କନି, ପଖାଲ୍ ଟିକେ କରମି ବଲ ତ। ଆର୍ କୁକୁଡ଼ାଟେ ସବୁବେଲକେ ଥିସି, ଜାନିଛ। ଯେତେବେଲେ ବି ମୁଇଁ ଚୁଆଁ ଶାଲ୍କେ ଧୁଇ ଆଏସି କିନି, କୁକୁଡ଼ାଟେ ସବୁବେଲେ ଥିସି ଏନ୍ତା ଆମର୍ ପେନ୍ ଶାଲ୍ ନିକେ ବଲ ତ। ମୁଇଁ ଯେନ୍ ଚଉଲ୍ ଧୁଆ ଧୁଇ କରସି, ଯେନ୍ ଗୁଟେ ଅଧେ ଯେନ୍ ସୁରି ଖାଇଥିଲାଟା ଭାଗି ଯାଏସି କିନି, ହେଟା ସବୁ ହେଇ କୁକୁରା ଚିଅଁ ଖାଏସି। ତ ଚାଲନ୍ ଫେର୍ ଘରକେ ଯିମା। ଫ୍ରେଣ୍ଡସ୍, ମୋର୍ ତ ଭାତ୍ ଟିକେ ଆରୁ ଘୁଘୁରି ଟିକେ ବସେଇ ଦେଇଛେଁ। ଆରୁ କପଡ଼ା ଲତା ଏବେ ଯେନ୍ ଅଛି ସେଟାକେ ଅଖଲାମି ସିଆଡ଼େ। ଆରାମସେ ସେ ଭାତ୍ ବି ହେବା, ଘୁଘୁରି ବି ହେବା, ମୋର୍ କପଡ଼ା ତ ବି ଅଖଲା ସରିଯିବା। ମୁଇଁ ଭାବୁଥିଲି ଜଲ୍ଦି ଉଠଲେ କିନି କବାରଟା ଜଲ୍ଦି ସରବା ବୋଲି, ଆଲୁ ନେ ସରେ କବାର, ଜାନିଛ। ମୁଇଁ ଆଜ୍ ଜଲ୍ଦି କବାର ସାରି କରିବି, 6:30 ବଜେ ଗାଧି କରିବି ମୁଇଁ ଭିଡ଼ିଓ ଏଡ଼ିଟ୍ ନାଇଁ ସାରବାର୍ ତାଲେ। 7 ବଜେ ଗାଧି କରି ମୁଇଁ ଭିଡ଼ିଓ ଏଡ଼ିଟ୍ କରି ସାରସି। ଆଜ୍ ଭିଡ଼ିଓ ଏଡ଼ିଟ୍ ବି ନାଇଁ କରବାର୍ ତାଲେ। ମତେ ତ ମନେ ନାଇଁ ଲାଗବାର୍ କାଣା କି ଭିଡ଼ିଓ ଏଡ଼ିଟ୍ କରିମି, ଫିର୍ ବି ଏଡ଼ିଟ୍ କରମି ବୋଲେ ତ ନାଇଁ କରି କରି ପାଠ କେନ ଅଛି ତାଲେ କେଁ କହ। ତ କବାର୍ କାମ୍ ତ ସବୁ ସରଲା। ମୋର୍ ଗୋଡ଼େ ନା କିନି ମୁଇଁ ବଜେଇ ହେଇଛେ ଯେ ମତେ କିନି ମାନେ କାଣା କହେମି, हर का काम शैतान का ନାଇଁ ହେସି କେଁ, ହେନ୍ତା ବାଗି କଥା ହେଇଗଲା ମୋର୍ ସାଙ୍ଗେ। ମୁଇଁ ତ ମୁଡ୍ ଖରାପ ହେଇଯାଉଛି, କାଣା କହେମି। ଏଠି ବସି ପକାସି ରହ। ପୁରା ବୁଢ଼ା ଆଙ୍ଗ୍ଠି କିନି ପୁରା ଇଟା ଫାଲେ ଉଦରି ଯାଇଛେ ଇଟା। ହେଥିର୍ ଲାଗି ନାଇଁ ଦେଖାଲି ଯେ ଭିଡ଼ିଓ ଥି କିନି, ଭିଡ଼ିଓରେ ଯଦି ହେନ୍ତା ଜିନିଷ୍ ମାନେ ଦେଖାଲେ କିନି ଭିଡ଼ିଓକେ କ୍ଲେମ୍ ଦେଇଦେସି, ହେଥିର୍ ଲାଗି। ତ ମୁଇଁ ଆସ୍ନି କାମ୍ ସାରି କରି, ମାନେ ଟିକେ କଥାବାର୍ତ୍ତା ହେଇକରି, ଯାହା ତାହା ମୋର୍ ଟିକେ ଅଛି ବାହାରେ କାମ୍ ଥିଲା, ଯାହା ବି କାମ୍ ଥିଲା ସବୁ ସାରି ଦେନି। ତାପରେ ଇନ ଆସ୍ନି, ଆସ୍ଲା ପରେ ଘୁଘୁରି ସିଝି ଯାଇଥିଲା ନା, ପଖାଲ୍ ହେଇଯାଇଥିଲା ନା। ଘୁଘୁରି ଆର୍ ପଖାଲ୍ କଲା ଦିନ ରନ୍ଧା ଘରକେ କମ୍ ଆସ୍ବାର୍ ପଡ଼୍ସି। ଆର୍ ଜାନିଛନ୍ ତ ଖରା ଦିନେ ଯେତେ କମ୍ ଆମେ ରନ୍ଧା ଘରକେ ଯିମୁ ହେତେ ଭଲ୍ ଲାଗ୍ସି ବାଗି ଲାଗ୍ସି, ହେ କି ନି? ତ କୁଲର୍ ପଙ୍ଖା ଚଲେଇ କରି, ଆମର୍ ଘରେ ତ ଏଥର କୁଲର୍ ବି ନାଇଁ ନା। ମୁଇଁ ଘିନିଥିତି ବେଲେ ହେଇଥିତା, ମୋର୍ ପାଖେ ଅଛେ ପଇସା, ଲେକିନ୍ ମୁଇଁ ନାଇଁ ଘିନେ, ଜାନିଛ କି ନି? କେନ୍ଥିର୍ ଲାଗି ନାଇଁ ଘିନେ ସେଟା କାରଣ ଅଲଗା ଅଛି, ଲେକିନ୍ ମୁଇଁ ନାଇଁ ଘିନେ। ତ ଯଦି କିଏ ମାଙ୍ଗଲେ ମୁଇଁ ଦେଇଦେସି ପଇସା, ଲେକିନ୍ ମୁଇଁ ନିଜେ ଖର୍ଚ୍ଚା କରବାର୍ ଲାଗି ମତେ ବହୁତ କଞ୍ଜୁସି ଲାଗ୍ସି, ଆର୍ ଟିକେ କଞ୍ଜୁସ୍ ବି ହେଇଯାଏସି ମୁଇଁ। ତ ଇନ ଲେସୁନ୍ ଦେଇଦେନି, ତାପରେ ମିର୍ଚା ଦେଇଦେନି। ଆରୁ ଦେଖ, କୁଲର୍ ଆନବ ବେଲେ କିନି, ଗଲା ଥର କୁଲର୍ ଆନିଥିନି କିନି, ଗୁଟେ ଜିନିଷ୍କେ ଯତନ୍ ନାଇଁ କରବ, ହେଁ, ସେ କୁଲର୍ଟା ବି ଆମର୍ ସଜାଲେ ହେଇଯିବା, ଲେକିନ୍ ସଜାବାର୍ ନାଇଁ। ତ ହେଥିର୍ ଲାଗି ମୁଇଁ ଫିର୍ ନୂଆଟା କୁଲର୍ଟେ କାଏଁ ଯେ ଘିନି ଯିମି? ଗୁଟେ ତ ସଜେଇ ପାରବାର୍ ନାଇଁ କହ, ହେଥିର୍ ଲାଗି ମୁଇଁ ତୁମ୍ ପଇଛେଁ। ଗୁଟେ ରାଗ୍ ଅଛେ ମୋର୍ ହେଥିର୍ ଲାଗି। ତ ମୁଇଁ ଗହଦରେ ରହିଯିମି ପଛେ ବୋଲିକରି। ତ ଇନ ଭାତ୍ ପୁରା ଭର୍ତ୍ତି ହେଇଥିଲା, ଦୁଇ ପହର ଲାଗି ପଖାଲ୍ କରସି କିନି, ହେଥିର୍ ଲାଗି। ତ ସସ୍ପେନ୍ରେ ପାଏନ୍ ଟିକେ ଦେଇକରି ସେନ କାଢ଼ି ଦଉଛେଁ। ଫିର୍ ଇନ ବି ପାଏନ୍ ଟିକେ ଦେଇକରି ଏନ୍ତା ରୁକିଦେମି ବୋଲ ତ, ନାହେଲେ ବହୁତ୍ ଗରମ୍ ଯଦି ହେଇଯିବା। ଦେଖ, ଆଏଜକାଲ୍ ଜଲ୍ଦି ଥଣ୍ଡା ବି ନାଇଁ ହୁଏ ପଖାଲ୍। ତ ଗରମ୍ ହେଇଗଲେ କିନି ପୁରା ସେ ବେଦ୍ରିଲା ବାଗି ହେଇଯିବା। ଆର୍ ଆମେ ଟିକେ ବଜର୍ ଭାତ୍ ଖାଏସୁଁ, ତ ହେଥିର୍ ଲାଗି ଆରୁ ବହୁତ୍ ବିର୍ଲାଟା ଆମ୍କେ ଭଲ୍ ନାଇଁ ଲାଗେ, ଯେନ୍ଟା କି ହାତେ ଧରି ନାଇଁ ହଉଥିବା, ଟୁଣେ ଚାବି ନାଇଁ ହଉଥିବା, ହେନ୍ତାଟା ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ଇଟା ପାଏନ୍ ଟିକେ ଦେଇଦେନି, ଥଣ୍ଡା ହେଇଯିବା ଜଲ୍ଦି ବୋଲିକରି। ଆର୍ ସେ ସସ୍ପେନ୍ରେ ବି ଏନ୍ତା ମୁଇଁ କାଢ଼ି ଦଉଛେଁ, ପ୍ରେସର୍ କୁକର୍ ବେନି ସାୟଦ୍ ହେତେ ବେଲିଆ, ମୁଇଁ ତ ବୁଝି ନାଇଁ, ମାନେ ହେନ୍ତା ଟିକେ ମାଇଣ୍ଡ ନାଇଁ କରି। ତାପରେ ପରଝି ଦେନି, ପରଝି ସାରଲା ପରେ ମୋର୍ ରନ୍ଧା ବଢ଼ା ସରିଗଲା। ଆର୍ ଜଲ୍ଦି ଜଲ୍ଦି ସରିଯାଏସି ବୋଲ ତ, ଏନ୍ତା ଦିନ ମତେ ଜଲ୍ଦି ସରିଯାଏସି, ତ ଗରମ୍ ଗରମ୍ ଟିକେ ମୁଇଁ କାଢ଼ି ପକାସି। ସବୁଦିନ ମତେ ଗୁଟେ ଆଦତ୍ ଏ ଜାନିଛ କିନି, ଇଟା ଠିକ୍ ଆଦତ୍ ନାଇଁ ସେ, ବାକି ଗରମ୍ ଗରମ୍ ଖାଇଲେ ମତେ ଟିକେ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଖାଇ ପକାସି, ଆରୁ ନାହେଲେ ତ ନାଇଁ ଖାଇଥି, ହେ କିନି। ତ ଚାଲନ୍ ଫିର୍ ଖାଏମା। ତ କେତେ ଥର ଖାଏସି ମୁଇଁ ଦିନକ ଯେ କିଜାନି, ଲେକିନ୍ ଇଟା ଯେନ୍ ଗରମ୍ ଗରମ୍ ପାଏନ୍ ନାଇଁ କେଁ, ମାନେ ଯେନ୍ ଘୁଘୁରିର ଝୋଲ୍ ନାଇଁ କେଁ, ଇଟା ଦେହ ଲାଗି ଭଲ୍ ବଲସନ୍ ଖରା ଦିନକେ, ହେଥିର୍ ଲାଗି ଏଖା ମୁଇଁ ବନାସି, ନାହେଲେ କାଏଁ ଯେ ବନାତି, ହେ କିନି କହନ୍। ତ ବସ୍ ସେଟା ଥିଲା କଥା। ଖରା ଦେଖ ଖରା। ହେ ଫ୍ରେଣ୍ଡସ୍, ତ ଆମର୍ କାମ୍ ତ ସରିଗଲା ନା, ଆରୁ ରନ୍ଧା ବଢ଼ା ସବୁ ସରିଗଲା ନା, ଏବେକା ବସ୍ ଖାଲି ଆମେ ଖାଏମୁ। ଦୀପ ତ ନାଇଁ ଆସବାର୍ ତାଲେ, କେତେବେଲେ ଆସବେ ଯେ କିଜାନି। ଦୁରିଆ ବଜାର କିନି, ଦୁରିଆ ତ ନାଇଁ ସେ ନା ବଲ ତ, ଲେକିନ୍ ବହୁତ ଦୁରିଆ ନାଇଁ ସେ, ବାକି ଟିକେ ଦୁରିଆ ଏ। ଆମର୍ ଇନୁ ହେଇ 17-18 କିଲୋମିଟର ହେବା। ହେତ୍କି ଦୁରିଆ ବଜାରେ ଚୁଆଁଶାଲେ ଟିକେ ଭଲ୍ ଲାଗ୍ସି ଜାନିଛ, ଆର୍ କେନିକେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି କିନି ଖରା କଲା ବେଲେ ମୁଇଁ ଚୁଆଁଶାଲ୍କେ ଟିକେ ପଲେଇ ଆଏସି। ଘରେ ତ ଯେନ୍ ଆଡବେଷ୍ଟର୍ ଲାଗି ଯେନ୍ ଗରମି ହେସି ଯେ କାଣା କହେମି। ତ ମୋର୍ ସବସ୍କ୍ରାଇବର୍ ଫ୍ରେଣ୍ଡସ୍ ମାନକର୍ କିଛିଟା କମେଣ୍ଟ ଥିଲା, ଯେନ୍ଟା କି ମୁଇଁ ଆନ୍ସର୍ ଦେବାର୍ ଲାଗି ଠିକ୍ ଲାଗଲା ମତେ, ତ ହେଥିର୍ ଲାଗି ମୁଇଁ କହିଦେସି। ତ କପଡ଼ା ଲତା ଘିଚ୍ମି, କପଡ଼ା ଲତା ବି ନାଇଁ ଘିଚ୍ବ ବୋଇଲେ କିନି ମସର୍ ହେଇଯିବା, 12 ବାଜଲା ନା କିନି, ହେଥିର୍ ଲାଗି। ତ ଦିଦି ତମେ ନାଇଁ କହେସନ୍ କେଁ, ଯାହାର୍ ଘରର୍ ଖୁଟା କମଜୋର୍ ଥିସି କିନି, ସେ ଘରର୍ ଚାଲ୍ ଲେଡ଼୍ ବେଡ଼୍ସି ବୋଲି, ଆରୁ ସେ ଘରର୍ ଚାଲ୍କେ କିନି ସମସ୍ତେ ଲାବଡ଼୍ ମାରସନ୍। ତ ହେନ୍ତା ଆମର୍ ବି କିଛି ନାଇଁ, ଯାର୍ ଘରେ କିନି ମୁନୁଷ୍ ଥିଲା କିନି, ଲୋକ୍କେ ଜବାବ୍ ଦେଇ ନାଇଁ ଜାନୁଥିବା, ଲୋକ୍କେ କଥା କହି ନାଇଁ ଜାନୁଥିବା, ତାର୍ ଘରର୍ ଟୁକେଲ୍ ଲୋକ୍ ମାନକେ ବି ଲୋକ୍ ଇଜ୍ଜତ୍ ନାଇଁ ଦିଅନ୍, ସବୁବେଲେ ମିସବିହେଭ୍ ଦେସନ୍। ସତ୍ କଥା କି ନି କହ? ଦେବ୍ କିନି ଘରେ ନା ମୋର୍ ସାଙ୍ଗେ ଯେତେ ବି ଲଢୁତ୍, ଲେକିନ୍ ବାହାରେ କିନି କାହାକେ କଥା କହି ନାଇଁ ଜାନନ୍। କାହାକେ ଭଲ୍, ମାନେ, କେଁ ଯେ କହେଲୁ ତୁଇ ଏନ୍ତା କଥା, ଏନ୍ତା ବାଇ କଥା କିନି ପଦେ କହି ନାଇଁ ଜାନନ୍। ମକେ ଟଟି ଯିବି ହେବା କାରେ। ଖୁଟା ଖୁଟି ବି ବାବୁ, ସେ ମୋର୍ ନନ୍ଦ ମାନେ ଆସିଥିଲେ କିନି, ଆମର୍ ବେଙ୍ଗଠି କୁଣା ବୁରା ଦିନ କଥଲି ସୁଖେଇ ଦେଲା କି ଖୁଟା ଢୁଲଲା ଯେ, ସେ ଖୁଟାକେ ଆଜ୍ ତକ୍ ନାଇଁ ଠିକ୍ କରିଦେବାର୍ ତାଲେ। ହେଟା ମୁଇଁ ଖାଲ୍ ପଡ଼ମି। ମରିଯିବ। ଖାଲି ଝୁଲୁଛେ ଟିଙ୍ଗଲୋ ପୁଲୋ, ଟିଙ୍ଗଲୋ ପୁଲୋ କରି। ଯାର୍ ଘରର୍ କିନି ଖୁଟା କମଜୋର୍ ଥିସି, ମାନେ ମୁରବୀ କମଜୋର୍ ଥିସି କିନି, ସେ ଘରକେ ସଭେ କହେସନ୍। ନାହେଲେ କାହାର୍ ଏତ୍କି ହିମ୍ମତ୍ ନାଇଁ ହୁଏ ଯେ ନାଇଁ ସେ ତାର୍ ଘରର୍ ଟୁକି ଲୋକ୍କେ କିଏ ଗୁଟେ ଆସିକରି ମିସବିହେଭ୍ କରିଦେବା କି କଥା ପଦେ କହିଦେବା ଯେ, ଯେନ୍ଟାକି ଖରାପ୍ ଲାଗ୍ଲା ବାଇ କଥା। ସେଟା ଯେନ୍ ବି ହେଇଥାଉ, ପରାପାଟ ହେଇଥାଉ କି ଲୋକ୍ ବି ହେଇଥାଉ କି କେନ୍ ଲେଡ଼ିସ୍ ହେଇଥାଉ କି ଜେଣ୍ଟସ୍ ବି ହେଇଥାଉ, ଖରାପ୍ ଲାଗ୍ଲା ବାଇ କଥା ପଦେ ବି ନାଇଁ କହିପାରୁଥିବା, ଯାର୍ ଘରର୍ ଖୁଟା ମଜବୁତ୍ ଥିସି। ତ ଦିଦି, ତମେ ଅଟୋ ଗାଡ଼ିକେ ବିକିଦେବ, ହେନ୍ତା ବି ଘରେ ଥିଲେ ତ କିଛି କାମ୍କେ ନାଇଁ ସେ, ବିକି ହେଲେ ଦିଅ ବୋଲି ଘରେ। ଯାର୍ ଘରର୍ କଥା ସେ ଜାନ୍ସି, ମୁଇଁ କାଣାକେ କହେମି। ମୁନୁଷ୍ ଭଲ୍ ଥିଲେ ସବୁ ଭଲ୍ ଏ, ମୁନୁଷ୍ ଯଦି ଭଲ୍ ନାଇଁ ଥିଲେ କିଛି ବି ଭଲ୍ ନାଇଁସେ। କାରଣ ଆମେ କିନି କେନ୍ ଶାଶ୍‌କେ ଦେଖିକରି କି ଶଶୁର୍‌କେ ଦେଖିକରି କି ଲୋକକେ ଦେଖିକରି, କାହାକେ ଦେଖିକରି, ଗାଁ ଭୁଇଁ ଜମିବାଡ଼ି କିଛି ଦେଖିକରି ଆମର୍ ବୁଆ ମାନେ ନାଇଁ ଦେଇଥନ୍ କି ଆମେ ବି ନାଇଁ ଆସିଥଉଁ। ଆମେ ଗୁଟେ ମଣିଷ୍ ଲାଗି ଆସିଛୁଁ, ସେ ହଉଛି ଆମର୍ ବର, ଯାହାର୍ ଲାଗି ଆମେ ଆସିଥିସୁଁ। ଆର୍ ସେ ଲୋକଟା ଯଦି ଭଲ୍ ଥିଲେ କିନି, ସେ ଲୋକଟା ଯଦି ଷ୍ଟାଣ୍ଡ ନେଇ ପାରୁଥିବା ନିଜର୍ ମେହେଜି ଲାଗି, ନିଜର୍ ପରିବାର ଲାଗି, ନିଜର୍ ଘରର୍ ଲାଗି କହି ପାରୁଥିବା ବେଲେ, ତାର୍ ସବୁବେଲେ କିନି ଉଞ୍ଚା ରେସ୍ପେକ୍ଟ ରହେସି। ଆର୍ ଯାହାର୍ ଯଦି ନାଇଁ କେଁ ବର କହି ନାଇଁ ପାରୁଥିବା, ପାଞ୍ଚ ଲୋକର୍ ଭିତରେ ଇଜ୍ଜତ ଉତରୁଥିବା ନାଇଁ କେଁ, କି ପାଞ୍ଚ ଲୋକର୍ ଭିତରେ ଥପ୍ପଡ଼ ମାରି ଦଉଥିବା, ପାଞ୍ଚ ଲୋକର୍ ଭିତରେ ତୁଇ ରଙ୍ଗ ଅଛୁ, ତୁଇ ଗଲତ ଏ ବୋଲିକରି କହୁଥିବା, ଘରେ ବୁଝଉ। ଯଦି ରଙ୍ଗ ଅଛେ ବେଲେ, ଯିଏ ବି ରଙ୍ଗ ଅଛେ ବେଲେ ଘରେ ବୁଝଉ। ଲୋକର୍ ସାମ୍ନାରେ ଯେତେବେଲେ ନାଇଁ କେଁ କହିଦେଲେ ନାଇଁ କେଁ, ଲୋକମାନେ ପେପଲିଆ ପାଇଯାଏସନ୍। ହେ କଥାଟାକେ ସାୟଦ୍ କିଛି ଲୋକ୍ ନାଇଁ ବୁଝନ୍। ତ କହୁଥିଲେ ଜଣେ ଦିଦି, ତମର୍ ଗାଡ଼ିକେ ବିକି ଦେତ କିନି ଝିଲି, ହେନ୍ତା ବି ତ କିଛି କାମ୍‌କେ ନାଇଁ ଆସେ ବୋଲି। ତ ଗାଡ଼ିକେ ବିକି ଦେବାର୍ ମୋର୍ ବି ମନ୍ ଅଛି, ଲେକିନ୍ ହେ ଖଟାରାକେ ନେବା ତ ନେବା କିଏ? ଆରୁ ମତେ ନାଇଁ ଲାଗ୍ବା ଯେ ବିକି ଦେବେ ବୋଲିକରି। ଆମେ ତ ଘରର୍ ଲୋକ୍ କେତେ କହି ସାରନୁ ନା ଯେ ହିସାବ୍ ନାଇଁ ଏ, ଲେକିନ୍ ଫିର୍ ବି ଯାହାର୍ ଘରର୍ କଥା ସେ ଜାନ୍ସି କହ। ସବୁ ଜିନିଷ୍ ତ କହି ନାଇଁ ହୁଏ ନା ୟୁଟ୍ୟୁବ୍‌ରେ। ତ ବସ୍, ଆରୁ ଜଣେ କିନି କହୁଥିଲେ, ଝିଲି, ତମେ ଏଥର ଲୋନ୍ ସୁଝି ସାରଲା ପରେ ଆର୍ ବିଲକୁଲ୍ ଦେବ୍‌କେ ଉଠେଇ ନା ଦେବ ବୋଲି। ତ ଏନ୍ତା ଟର୍ଚର୍ କରିବେ, ଏନ୍ତା କଲ୍ କଲେ ବି ଏନ୍ତା କହିବେ ଯେ କିନି ଲାଷ୍ଟକେ ଭାବବ ଯେ ନାଇଁ ରେ ବୁଆ, ଆଉ ଲୋନ୍ ପଛେ ଉଠେଇ ଦେସି, ଆର୍ ଇ କଲ୍ କଲ୍‌ରୁ ମୁଇଁ ପାର୍ ହେଇଯାଏସି, ନେଇ ପାରେ ଇ ସବୁ ଜିନିଷ୍ ବୋଲିକରି ହେନ୍ତା ଭାବବ ଜିନିଷ, ପୁରା ହେନ୍ତା କଚ୍ କଚ୍। ଆରୁ ଜଣେ ତ କହୁଥିଲେ କିଛି ଦିନ୍ ଦୂର୍ ରହ, ଯେନ୍ତାକି ତାକର୍ ସାଙ୍ଗେ କିଛି ରିଲେସନ୍ ନାଇଁ ରଖ୍ଲା ବାକି ବୋଲେ। ତ ଜାନିଛନ୍, ମୋର୍ ତ ବୁଆ ମା ଘର୍ ନାଇଁ ନା, ତ ମୋର୍ ବବା ବଡ଼୍ ମା ଘର୍‌କେ ଯାଏସି। ଯାହାର୍ ଉପରେ ମୁଇଁ ଟେନସନ୍ ଦେବାର୍ ଲାଗି ବିଲକୁଲ୍ ନାଇଁ ଚାହେଁ। ଲୋକ୍ କିନି ବୁଝାବାରୁ ବେଶୀ କିନି ଛାଡ଼ି ଦେବାଟା ବେଟର୍ ଭାବସନ୍ କି ନିଜର୍ ଗଲତି ମାନବାରୁ ବେଟର୍ କିନି ଲୋକକେ ବ୍ଲେମ୍ କରି କରି ଲୋକକେ ହିଁ ଦୋଷୀ ବନାବାରେ ବିଲିଭ୍ ରଖସନ୍, ତ ବିଶ୍ୱାସ କରସନ୍। ଆରୁ ଲୋକ୍ କଚ୍ କଚ୍‌ରୁ ପାର୍ ହେଇଯିମୁ ପଛେ, ଆରୁ ଆମେ ସେଟାକେ ନାଇଁ ଝେଲି ପାରୁଁ କି ସେଟାକେ ନାଇଁ ମନେ ପାରୁଁ, ନାଇଁ ବୁଝି ପାରୁଁ, ହେନ୍ତା ଟାଇପ୍‌ର। ଆର୍ ଇଥର ବି ମୁଇଁ ଯାଇଥିନି ଯେ କାଣା ହେଲା କହ, 15 ଦିନ୍ ତ ଥିନି ମୋର୍ ବୁଆ ମା ଘରଟି, ଲେକିନ୍ ଦି ଥରେ ହେଲେ ଫୋନ୍ କରି କରି କହେଲେ ଯେ ଆସ ନା, ପଲେଇ ଆସ, ଆନି ଯିମି କେଁ ନାଇଁ। ମସ୍ତ ଆରାମସେ ବ୍ୟାଚଲର୍ ପିଲା ବାକି ଦିନ୍ ରାଏତ୍ ଘରକେ ବି ନାଇଁ ଆସୁଥିଲେ ରାତି ରାତି, ଜାନିଛ କି ନାଇଁ? ଆମର୍ ଘରର୍ କେନ୍ ବି ନାଇଁ ଜାନନ୍ ଯେ କାହିଁ ଯାଉଛେ, କାଣା କରୁଛେ। ସଭେ ଫୋନ୍ କରବେ ଯେ ଯାଇଛେ କି ଅମକା, ନାଇଁ ତ ନାଇଁ ଆସବାର୍। କାହିଁ ସେ ଗଲା ହେନ୍ତା ହେଲେ ଆସବାର୍ ନାଇଁ ଯେ, ହେନ ଯାଇଛେ ଭେଲ୍ ବୋଲୁଛୁଁ ଆମେ। ତ ସେ ଲୋକ୍ ମସ୍ତ ଆରାମ୍ ଲାଇଫ୍ ଜିଉଛନ୍, ଜାନିଛ ତ। ତ କାଣା କରମି ହେତେ ମୁଇଁ କହ? ଯାହାର୍ ଘରର୍ ପୁଅ ପିଲା ହିଁ ଠିକ୍ ନାଇଁ ଥିବା, ଖୁଟା ହିଁ ଷ୍ଟ୍ରଙ୍ଗ ନାଇଁ ଥିବା, ତାର୍ ମୁଇଁ ବାକି ଲୋକକେ କାଣାକେ କହେମି? ଦେଖ, ମୋର୍ ବୁଆ ମା ହେତେବେଲେ ମୁଇଁ ଯାଏତି, ମୋର୍ ବୁଆ ମା କହେତେ, ସେଟା ଗୁଟେ ଅଲଗା କଥା ଏ। ହେନ୍ତା ନାଇଁସେ ଯେ ମୋର୍ ମଝିଆ ବାପା ମତେ ସପୋର୍ଟ ନାଇଁ କରେ, ମତେ ବି ସପୋର୍ଟ କରବା, ଲେକିନ୍ ମତେ କହେବାକେ ଭଲ୍ ନାଇଁ ଲାଗେ। କାରଣ ଆମର୍ ଘରେ କିଛି ବି ପ୍ରୋବ୍ଲେମ୍ ଚାଲୁଥିବା, ମୋର୍ ମଝିଆ ବାପା ମଝିଆ ମାକେ ଭିତରକେ ଟାಣ್ମି, ତ ଝମେଲା ପାତି କର୍ମି, ମତେ ହେ ସବୁ ଜିନିଷ୍ ଭଲ୍ ନାଇଁ ଲାଗେ। କାରଣ ଯେନ୍ ବ୍ୟକ୍ତି ସାଙ୍ଗେ ମତେ ରହେବାର୍ ଅଛି, ସେ ଲୋକକେ ଫିର୍ ପ୍ରୋବ୍ଲେମ୍‌ରେ ପକାମି, ତ ଏସବୁ ଜିନିଷ୍ ମତେ ଭଲ୍ ନାଇଁ ଲାଗେ। ହଁ, ଯଦି ଲାଇଫ୍ ଟାଇମ୍ ଲାଗି ଛାଡ଼ିଦେମି ବେଲେ ସେଟା ଗୁଟେ ଅଲଗା କଥା ଯେ ପ୍ରୋବ୍ଲେମ୍‌ରେ ପକାଲେ ଗୁଟେ ଲାଭ୍ ଦେବା ମତେ କି ନିଏ ପହଞ୍ଚ ମିଟିଂ ଫିଟିଂ ଏସବୁ ଜିନିଷ୍‌ରେ କାହାର୍ ଇଜ୍ଜତ୍ ଯିବା? କାଲ୍‌କେ ଆମେ ମେହେଜି ମୁନୁଷ୍‌କେ ମେହେଜି ମୁନୁଷ୍ ହେଇକରି ରହେମୁ, ବାକି ବଦନାମୀ କାହାର୍ ହେବା କହ? ତ ହେଥିର୍ଲାଗି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ବସ୍, ବାକି ଲୋନ୍ ନାଇଁ ଉଠାବାର୍‌ଟା କିନି, ମୁଇଁ ବି ହେନ୍ତା ଭାବସିଁ ଲୋନ୍ ନାଇଁ ଉଠାନା ବୋଲିକରି, ଲେକିନ୍ ମୁଇଁ ଏନ୍ତା ଟର୍ଚର୍ ହେସି, ଏନ୍ତା ଟର୍ଚର୍ ହେସି କିନି, ମାନେ କାଣା କହେମି ସେଟା। ମତେ ସମସ୍ତେ ମନା କରିଥିଲେ ଲୋନ୍ ବିଲକୁଲ୍ ନାଇଁ ଉଠା। ମାନେ ଦିନ୍ ରାଏତ୍, ଦିନ୍ ରାଏତ୍, ଦିନ୍ ରାଏତ୍‌ର ଝଗଡ଼ାରେ କିନି ଲାଷ୍ଟକେ ଇରିଟେଟ୍ ହେଇକରି ଚାଲ ହେଲେ ଉଠେଇ ଦେସି ବେଲେ ଉଠେଇଦେନି। ଆମର୍ ପରା ପାଟ୍‌କର୍, ମୋର୍ ମଝିଆ ବାପା, ସମସ୍ତେ, ମୋର୍ ସାନ୍‌ଲି ମା, ମୋର୍ ମଝିଆ ମା, ଆମର୍ ପରା ପାଟ୍‌କର୍, ତାକର୍ ଦଦା, ବହୁ, ତାକର୍ କକା, କାକି, ତାକର୍ ବୁଆ ମା ସଭେ ମନା କରିଥିଲେ ଯେ ଲୋନ୍ ନାଇଁ ଉଠାବ ବୋଲି। ଉଠେଇଦେନି, ଲାଷ୍ଟକେ ମୁଇଁ ଭରି ଭରି ମରୁଛେଁ। କାଣା କର୍ମି କହ? ତ ଛାଡ଼, ବାକି ଯେ ଯାହାର୍ ଘରର୍ ବାବୁ ଲୋକ୍ ଠିକ୍ ଥିଲେ କେ ତାହାକେ କେନ୍ କିଛି ପଦେ ନାଇଁ କହିପାରେ। ଲେକିନ୍ ଆମର୍ ତ ଏଇଟା ଲୋକ୍ ଆସିକରି କିଛି ବି କହିଦେଇକରି ପଲେଇ ଯାଏସନ୍, ମିସବିହେଭ୍ କଥାମାନେ ବି କହିଦେସନ୍। କହେବ ବେଲେ ଫିର୍ ମତେ ହିଁ କହେବେ, ତୁଇ କିଛି ଖରାପ୍ ଏ, ସେଥିର୍ ଲାଗି ବୋଲିକରି ଲୋକ୍ ତତେ କହିପାରୁଛନ୍ ବୋଲି। ତ ହେଥିର୍ ଲାଗି ମୁଇଁ କିଛି ବି ହେନ୍ତା ନାଇଁ କହେ। ଆରୁ ମା, କାଣା ରାନ୍ଧୁଛୁ ଧନ? ଇଟା? ଖରାରେ ବସିବେ, ଦେଖ। ଚାଲ୍, ଚାଲ୍, ରଖିଦେ, ଚାଲ୍। ସୋ ଫ୍ରେଣ୍ଡସ୍, ଆମେ ଯାଏସୁଁ। ଖୁସ୍ ରହ, ମସ୍ତ ରହ, ଜିନ୍ଦଗି ଆର୍ କିଛି ଦରକାର ନାଇଁ ନା। କିଛି ବି ପ୍ରୋବ୍ଲେମ୍ ହଉଛେ, ହସି କରି ସବୁ ସଲ୍ଭ କରି। କିଏ ବଞ୍ଚିଲେ ମୁଁ ମରିଯିମୁ, କେନ୍ ଦେଖିଛେ କାଲକର କଥା। ଆଏଜ୍ ତ ଭଲ୍ ଅଛେ ବୋଲିକେ ଭଲ୍ କରି ବଞ୍ଚି କରି ରହିବାର କଥା। ବାକି ଟିକେ ବୁଝବାର କଥା ମତେ ଯାହା ଲାଗ୍ସି, କାରଣ ଘର୍ ଦୁଆର୍ ବୁଆ ମା ସବକେ ଛାଡ଼ି କରି ଗୁଟେ ଲୋକ ଲାଗି ଆସ୍ନି, ଯେନ୍ ଲୋକକେ କିଛି କମା ଧମା ନାଇଁ କରୁଥାଏ କି ଯାହାର ପାଖେ କିଛି ବି ନାଇଁ ଥିଲା, ଫିର୍ ବି ସେ ଲୋକର୍ ସାଙ୍ଗେ ମୁଇଁ ରହେଲି, ଘର୍ ସଂସାର କଲି। ଏସବୁ ଜିନିଷ୍ ଟିକେ ବୁଝବାର୍ କଥା। ମୁଇଁ କେନ୍ ଦିନେ ବି ଆଟିଟ୍ୟୁଡ୍ ନାଇଁ ଦେଖାଏ କି ମୁଇଁ ଏନ୍ତା ଶାଢ଼ୀ ନାଇଁ ପିନ୍ଧେ, ମୁଇଁ ଏନ୍ତାଟା ନାଇଁ ଖାଏ କି ଏନ୍ତା କରି ମୁଇଁ ନାଇଁ ଚଲୁଥାଇ ମୋର୍ ବୁଆ ଘରଟି। କାରଣ ମୁଇଁ ମାନିଥିଲି ଯେ କିନି ମୁଇଁ ଏନ୍ତା ଲୋକ ଲାଗି ଆସିଛେ, ତ ଏନ୍ତା ହିଁ ମୋର୍ ଲାଇଫ୍ ଅଛି। କାଲ୍‌କେ ଆମେ ଯଦି କମାମୁ ବେଲେ ଯଦି ଆମର୍ ପାଖେ ହେବା, ଆରୁ ଆଜ୍ ନାଇଁ କମାବାର୍ ବୋଲିକରି ଆମର୍ ପାଖେ ନାଇଁ ନା। ତ ମୁଇଁ ସବୁ ଜିନିଷ୍ ମାନି ସାରିଥିନି, ସେଥିର୍ଲାଗି। ତ ବହୁତ ଲମ୍ବା ଭାଷଣ ହେଇଗଲା ନା, ଆଶା ଯେ ବୋର୍ ହେଇଯାଇଥିବେ। ତ ରହେସି ମୁଇଁ, ଦେଖା କରମି ଫେର୍ ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍। ତ ବାଏ ବାଏ।